ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଜୟ ଜଗନ୍ନାଥ, ଜୟ ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ମୁଇଁ ବର୍ତ୍ତମାନ ଦେଖ, ଏବେ ମୁଇଁ ଆସିଛେଁ ମେଟ୍ ବୁଇ। କେନ୍ତା ଲାଗି ବୋଲେ ରାତିରୁ ଆସ୍ନୁ ବୋଲେ ରାତିର୍ ଭିଡ଼ିଓ ତ ମୁଇଁ ଦେଖେଇ ନାଇଁ ପାର୍ନି, କାଏଁଥିର୍ ଲାଗି ରାତିର୍ଟା ହେ ଭିଡ଼ିଓ ବି ନାଇଁ ଦିଶେ, ହେଥିର୍ ଲାଗି ମୁଇଁ ଏବେ ଦେଖୁଛେଁ। ଦେଖ, ମେଟ୍ ବୁଇ ଆସିଛୁଁ ଆମେ। ଦେଖ, କେତେ ପବ୍ଲିକ୍ ମେଟ୍ ବୁଉଛନ୍ ଏନ ଆମର୍ ଜଙ୍ଗଲ୍ ବନ୍ଧରେ ବଲନ। କାଏଁଥିର୍ ଲାଗି ଆମର୍ ବନ୍ଧରେ ଯେନ ଅଛେ ପାଣି ବି ନାଇଁ, ଟିକେ ବି ପାଣି ନାଇଁ, ଗାଧବାର୍ ଲାଗି ବି ଅସୁବିଧା, ଗାଏ ଗୋରୁ ପିଇବାର୍ ଲାଗି ବି ଅସୁବିଧା, ମାନେ କେନ୍ ବନ୍ଧରେ ବି ପାଣି ନାଇଁ। ହେଥିର୍ ଲାଗି ଇଟା ଗୁଟେ ଆସିଛୁଁ ବଲନ ବନ୍ଧକେ ମେଟ୍ ବୁଇ। ବହୁତ୍ ଲୋକ୍ ଆସିଛୁଁ। ଦେଖ, ଇଟା ମୋର୍ ବାପା, ମୋର୍ ମା, ମୁଇଁ, ଆମର୍ ଏନ୍ତେ ବି ଚାର୍ ଲୋକ୍ ଆସିଛୁଁ, ଆର୍ ବହୁତ୍ ଲୋକ୍ ଆସିଛନ୍। ଦେଖ, ମେଟ୍ ବୁଇ। ଦେଖ, ଏନ୍ତେ ଲୋକ୍ ମେଟ୍ ବୁଆ ଚାଲିଛେ। ମେଟ୍ ବୁଇଲେ ବଢ଼ିଆ ହେ। ଦେଖ, ଇଟା ହେଲା ଆମର୍ ଗାଁରୁ, ଆମର୍ ପଡ଼ାରୁ ଅଧା କିଲୋମିଟର ଏକା ହେସି, ବେଶୀ ଲମ୍ବା ବି ନାଇଁ ହୁଏ, ସାମନେ ଅଛେ। ହେଥିର୍ ଲାଗି ଆମର୍ ଇ ବନ୍ଧକେ ପଜରେବା ତକ୍ ମେଟ୍ ବୁଇଲେ ଖୁବ୍ ଭଲ୍ ହେତା ବି। ହେଲେ କାଁ କରବ, ପାଏନ୍ ବି ନାଇନ ଗାଧବାର୍ ଲାଗି। ଦେଖ, କେତେ ଲୋକ୍ ମେଟ୍ ବୁଉଛନ୍ ଦେଖ। ଆପଣମାନେ ବି ମେଟ୍ ବୁଇସନ୍ କେନ୍ତା କହିନେବେ, ଆମର୍ ତ ମେଟ୍ ବୁଇସୁଁ ବଲନୁ। ଦେଖ, ଏନ୍ତା ମେଟ୍ ବୁଆ ଚାଲିଛେ। ଏବେ ମୁଇଁ ମେଟ୍ ବୁଆ ବୁଆ ସାରନୁନ, ସାରି କରି ଏବେ ମୁଇଁ ଘରକେ ଯାଉଛେଁ। ଦେଖ, ଏଟା ମୁଇଁ ଯାଉଛେଁ, କାଏଁ ଦେଲେ ଆମର୍ ମେଟ୍ ବୁଆ ଇ ଖୁନ୍ତି ସରେଇ ଦେନୁ, ହେଥିର୍ ଲାଗି ମୁଇଁ ଯାଉଛେଁ ଏବେ ଘରକେ। ଆର୍ ବି ଅଛନ୍ ମେଟ୍, ଅଧା ଲୋକ୍ ବୁଉଛନ୍, ଅଧା ଲୋକ୍ ଯଉଛନ୍, ଗଲେନ। ତେଲେ ମୁଇଁ ଏବେ ଘରକେ ଆସୁଛେଁ। କାଏଁ ଦେଲେ ଆମର୍ ତ ଦୁଇ ବାଡ଼ି ବନନ୍, ଦୁଇ ବାଡ଼ି ବୁଇ ବୁଆ ଦେଇ ସାରନୁ, ଦେଇ ସାରଲା କେଟା ଘରକେ ଆମେ ଆସୁଛୁନ। ବୋଲେ ଚାର୍ ଲୋକ୍ ଦୁଇ ବାଡ଼ି, ହେଲେ ଚାର୍ ବାଡ଼ି, ଦୁଇ ବାଡ଼ି ବୁଇ ବୁଆ ଦେଇକରି ଆସୁଛୁ। ଏବେ ଦେଖ, ଏ ଜଙ୍ଗଲ ମାନେ କେନ୍ତା ଦିଶୁଛେ ଦେଖ। ଏବେ ମୁଇଁ ଇଟା ଗଇଁତି ଗୁଡ଼ା ବୁଇନି ଆରୁ ଇଟା ଯଉଛେଁ। ଏତେ 8 ବାଜି ଗଲାନ ବି ବେଶୀ ଖରା ହଉଛେ, ଦେଖୁଛ ତ, ପୁରା ଗାଗର ମୋ ପୁରା ଝାଲ୍, ଏନ୍ତା ଝାଲ୍ ଗଦା ଗଦି ଗଲାନି କହନା। କେତେ ପାଣି ଦେଖବ, ଏନ୍ତା ଝାଲ୍। ସକାଳ ସକାଳ ତ କାମ୍ କଲେ ତ ବେଶୀ ଗହଦସି ବଲନ। ଆମେ ଘରକେ ଏବେ ଆସୁଛେଁ, ବହୁତ ବେଶୀ ଟାଇମ୍ ହେଇଗଲାନ। ଦେଖ, ମୋର୍ ମା ବାପା ବି ପଛ୍ ଆଡ଼କେ ଅଛନ୍, ମୁଇଁ ଆଗ ଆଡ଼କେ ଆସୁଛେଁ, ହେଥିର୍ ଲାଗି ଗଇଁତିକେ ଧରସି ଆଉ ପଲେଇ ଆଏସି ଘରକେ ଟୁରୁ ଟୁରୁ। କାଁ କରବ, ଭୋକ୍ ବି ଏନ୍ତି କଲାନ। କାଁ କରବ, ନାସ୍ତା ନୁସ୍ତି ଏତ୍କି ଟାଇମ୍ରେ ଖାଇବାଟା। ଆଜି ତ ମେଟ୍ ବୁଆ ହେଇଛେ, ହେଥିର୍ ଲାଗି ଭୋକ୍ କଲାନ, ହେଥିର୍ ପଲେଇ ଆସୁଛେଁ। ଦେଖ, ବୁଝୁଛ ତ, ହେଟା ହେଲା ଆମର୍ ପଡ଼ାର୍ ଘର୍ ମାନେ ଦିଶୁଛେ ଦେଖ। ଆମର୍ ସାମ୍ନା ନ ପୁରା ଯେନ୍ତା ଯେ ଆମର୍ ଘର୍ରୁ ବନ୍ଧ ଦିଶୁଛେ, ଜଙ୍ଗଲ୍ ବି ଦିଶୁଛେ ନ। ବୁଝୁଛ? ଏବେ ଜଷ୍ଟ ମୁଇଁ ପହଞ୍ଚି ଯାଏସି ଆମର୍ ଘର୍କି। ଦେଖ, ଆମର୍ ଘର୍ ସାମ୍ନେ ଦେଖ, ଖୁଟ୍ଲା ମାନେ ବି ଦେଇଛୁଁ ଗଦେ। ଏଇଟା ପାଇପ୍, ୱାରିଂ ପାଇପ୍ ବି ପାଖେ ଅଛେ। ଦେଖ, ୱାରିଂରେ ପାଣି ବି ନି ଆସ୍ବା, ଖାଲି ଫିଟିଂ କରିକି ରଖିଦେଇଛନ୍। ଇଟା ମୁଁ ବର୍ତ୍ତମାନ ଏବେ ମୁଁ ପହଞ୍ଚି ଗନି। କାଏଁଥିଲେ ମୁଇଁ ସକାଳ ସକାଳ ତ ମୋର୍ ପାରାକେ ଢିଲସି ବଲନ, ଆଜି ମୋର୍ ପାରାକେ ବି ନି ଢିଲବା ଯେବେ। ମତେ ଦେଖିଲେ ଦେଖବ କେନ୍ତା ଡେଗେବା ଦେଖବ ମୋର୍ ପାରା, ବୋଲେ ପରୁଆ ବଲନ। ଦେଖ, ମତେ ଦେଖଲା କେନ୍ତା ଡେଗଉଛେ ଦେଖ, ବୋଲେ ନାଚୁଛେ ଦେଖ, ବାହାରିବାର୍ ଲାଗି। କାଏଁଥିଲେ ମୁଇଁ ସକାଳ ସକାଳ ମୁଇଁ ବାହାର୍ କରିଦେସି, ଢିଲି ଦେସି ବଲନ। ଢିଲି ଦେଲେ କାଏଁଥିଲେ ବାହାରର୍ ଖାନା ଖୁନି ଖାଇସି, ଆର୍ ପାଣି ଦେସି ଯେ ଗାଦା ଗୁଦି ବି କରସି। ହେଥିର୍ ଲାଗି ମକେ ଦେଖିଲେ ପୁରା ଛଟପଟ ସନ୍ ବାହାରିବାର୍ ଲାଗି। ମୁଇଁ ହେଥିର୍ ଲାଗି ମନକେ ଟାଇମ୍ ବି ହେଇଗଲାନ, ଢିଲିବାର୍ ଟାଇମ୍, ଢିଲି ଢୁଲା ଦେସି। ଦେଖ, ମୁଇଁ ଏବେ ପରୁଆ ମାନକେ ମୁଇଁ ଢିଲି ଦଉଛେଁ, ବାହାରିବେ। ନିହେଲେ ଏତ୍କି ଟାଇମ୍ରେ ଭଟା ନାଇଁ ରହେସି ବଲନ। ଏତେ ବେଶୀ ଟାଇମ୍ ହେଇଗଲାନ, 8 ବାଜିଗଲାନ। ହେଥିର୍ ଲାଗି ଏମାନକେ ମୁଇଁ ରସି ରୁସା ଏଇଟା ବାନ୍ଧି ଦେସି, ବାହାରି ଯିବେ। ଦେଖ, ଦୁଇ ପଟ୍ ଅଛେ ବଲନ, ମେଲ୍ ଆର୍ ଫିମେଲ୍ ଅଛେ, ଦୁଇ ପଟ୍। ଦେଖ, ଆ, ଆ। ଆସ ରେ ଆସ। ଏଇଟା ମୁଇଁ ଯେନ୍ଟା ପାଣି ଦେଇଛେଁ, ଏଇଟା ଗାସନ୍ ସେମାନେ ନିଜେ। କେନ୍ଥିର୍ ଲାଗି ଗାସନ୍, ହେଥିର୍ ଲାଗି ପାଣି ଦେଇଛେଁ। ଥାଲି ନେ ଗାଧା ଗୁଧି କରସନ୍, ଆର୍ ଚରା ବୁଲା କରସନ୍, ଆର୍ ଅଟୋମେଟିକ୍ ଘରକେ ଢୁକସନ୍। ଦେଖ, ଯେନ୍ଟା ମୁଇଁ ଥାଲି ଦେଇଛେଁ, ହେଟା ଗାଧା ଗୁଧି କରବେ। ଦେଖ। ଦେଖ, ଦେଖ, ଆସ୍ଲେ, ପଲେଇଲେ। ଦୁଇ ପଟ୍ ଆସିଗଲେ, ଏବେ ସେନେ କେନ୍ଦ୍ରବେ, ତାର୍ପରେ ଗାଧା ଗୁଧି କରବେ, ଅଟୋମେଟିକ୍ ଗାଧସନ୍। ଡେଲି ତ ଗାଧସନ୍ ବଲ, ଗାଧବାଟା ସିଓର୍ ନାଇଁ। ଖରାଦିନେ ଯେତ୍କି ଗାଧଲେ ହେତ୍କି ଭଲ୍ ଏ ପାରାମାନେ। ଦେଖ, ଆଉ ଇ ପାରାମାନେ କେନ୍ତା ଦିଶୁଛେ, ଲାଇକ୍ ସେୟାର୍ କରବେ, କମେଣ୍ଟରେ ଜଣାବେ। ଦେଖ, ଆଉ ଘଣ୍ଟିକେ ନାଇଁ ଭୁଲବେ। ଦେଖ, ଇଟା ହେଲା ଆମର୍ ପାରା। ଦେଖ, ଇଟା ବର୍ତ୍ତମାନ ଏବେ ଗାଧୁଛନ୍। କେନ୍ତା ଗାଧୁଛନ୍ ଦେଖ, ଗୁଟେ ଥାଲିରେ ଦୁଇ ଜଣ ଗାଧୁଛନ୍, ଗୁଟେ ଗୁଟେ ବି ନାଇଁ ସେ, ଏକା ହେଇକି ଦୁଇ ପଟ୍ ଗୁଟେ ଜାଗାରେ ଗାଧସନ୍, ଫିର୍ ବି ଜାଗା ନାଇଁ ହେବା। କାଁ କରବ? ଏନ୍ତି ଗାଧା ଗାଧି ଦେସନ୍ ଯେ ନାଇଁ କହନା, ପାଏନ୍ ବି ନାଇଁ ରହି। ଝିଟି ଦେସନ୍ ତ ପାଏନ୍ ତ ପଲେଇ ଯାଏସି। ଯେନ୍ତା ଗାଧି ଦେସନ୍ ଯେ ଦେଖ ତ, ଯେନ୍ତା ଝିଟି ଝିଟି ଗାଧି ଯାଏସନ୍ ଦେଖ।